ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ମଠପାଡ଼। କେନ୍ତା ଅଛନ୍ ଆପଣ? ମୁଇଁ ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ମୁଇଁ ଫିର୍ ଭଲ୍ ଅଛେଁ। ତ ଇଟା ଦେଖୁନ୍, ମୁଇଁ ଫ୍ରେଶ୍ ଫ୍ରାଶ୍ ହେଇକରି ଯାଉ। ମୁଇଁ ବହୁତ ଲେଟ୍ କରିଦେନି, ତ ସେଥିର୍ଲାଗି ଟିକେ ହରବର ହେଇକରି ଇଟା ଯାଉଛେଁ, କାଁ କାଜେ ସିଆଡ଼କେ କାମ୍ କରବାର୍। ତ କାମ୍ କରବାର୍ ବେଲେ ଦେଖୁଛ, ଇଟା ଦେଖୁଛନ୍ ଗୋଡ଼ ମୋର୍, ଇଟା ପୁଟା ମୁନି କାଟୁଛୁଁ। ତ ମେଲଛା ସବୁ କଟିଂ କୁଟାଂ ସବୁ ସରି ସାରଲାନା। ତ ଆଜି ଦେଖି ଆଉଛନ୍ ଗନ୍ଦରଗଲା ଲୋକ୍ ଆମର୍ ଗାଁକେ ଆଉଛନ୍ ସତାପୁରା ଯେନ୍ଟା କି। ତ ସେଥିର୍ଲାଗି ଇଟା ଆମେ ଇଟା କଟା ବଛା ସବୁ ଚାଲିଛେ, ଇଟା ରକ୍ତି ବୁନାମା ଯେନ୍ଟା କି। ତ ଇଟା ଆମର୍ ଭେନେ ଦେଖୁନ୍, ଗରମ୍ ପାଏନ୍ ରେ ପକେଇ କରି ସବକେ ଇଟା କାଟୁଛନ୍। ତ ଗରମ୍ ପାଏନ୍ କେ ଆମର ଇଟା ଢବକି କରି ଇଟା କରୁଛନ୍। ଇଟା ମୋର୍ ଭଞ୍ଜା ଗୁଟେ ଇଟା କଟିଂ କରୁଛନ୍ ଦେଖୁନ୍। ଆରୁ ମୋର୍ କାକା ଦୁଇଟା ଅଛନ୍ ଏଇ ଦୁଇ ତରାକେ, ଆଉ ମୁଇଁ ଅଛେଁ ଇଆଡ଼କେ ଦେଖୁନ୍। ଆଉ ଇଟା ବତାବାର୍ ଲାଗି ଆମର୍ କାକା ସନ୍ତୋଷ କାକା ଅଛନ୍ ଇଆଡ଼କେ ଆମର। ଇଆଡ଼କେ ଦେଖୁନ୍, ଦୁଇଟା ଗୁଡ଼ିଆ ଲାଗିଛନ୍ ଆଲୁ ଚପ୍ ବନାବାର୍ ଲାଗି, ଆଉ ଆଲୁକେ ଆଉ ଚନାକେ ମିଶେଇ କରି ଇଟା କାଟା କୁଟି ଚାଲିଛେ। ଇଟା ହେଇ ସାରଲା ପରେ ଆଲୁ ଚପ୍ ଛନା ହେବା। ଇଟା ଦେଖୁନ୍, ସୁରଜ ବାବୁ ଚୌକି ମାନକେ ଇଟା ସଫା ସୁତର କରୁଛେ, କାଏଁ ଯେ ସୁନ୍ଦର ଦିଶବା ବୋଲିକରି। ତ କାଁ କାଣା ଲଟକି ଥିଲା, ସେଥିର୍ ଲାଗି ଭଲ୍ କରି ସଫା କରି ଦଉଛେ। ଆଉ ଇଟା ସଫା ସୁଫି କରି ସାରିଲେ ଲୋକ୍ ମାନକେ ବସବାର୍ ଲାଗି ଡାକା ହେବା, ତ ବସବେ। ଆକାଶ ବାବୁ ଇଟା ଆସଲା ଆରୁ ବସିକରି ଇଟା ଲେଖା ପଢା ତାର୍ ଚାଲିଛେ। ଦେଖୁନ୍, କାଣା ଲେଖୁଛେ। ଖରା ବଢ଼ି ଗଲାନା ଦେଖୁନ୍, ବାକି ଆମର୍ କାମ୍ କରବାଟା ଟିକେ ସ୍ଲୋ ଚାଲିଛେ, ସରବାର୍ ନାଇଁ। ଆମର୍ କାଟା ବଛା ବି ଇଛନ୍ ନୁହେଁ ସରବାର୍ ତା। ସୁମନ ବାବୁ ପଦେ କହ କାକା ବେଲେ ଇଟା କହ। ଫାର୍ଷ୍ଟ ଟାଇମ୍ କାଟୁଛେଁ, କାଟି ଜାନୁଛେଁ କି ନାଇଁ ଦେଖ। ଆର୍ ଲାଇକ୍, ସେୟାର, କମେଣ୍ଟ ଟିକେ କରବ। ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବ। ମସ୍ତ ଆକାରେ ମଧୁରୀ ତ ଠିଆ ହେଇଛେ। ହାରି ଆରେ ଦାଦା, କଣେ? 10 ମିନିଟ୍ ଲାଗ୍ବା ବୋ। ଠିକ୍ ଅଛେ ଦା, ଦନା ନେ। ହଁ, ଆନମା। ଚେକ୍ କର୍ମା ବୋ। ନୁନ୍ କେତେ ଲାଗିଛେ? ଲଙ୍କା କେତେ ଲାଗିଛେ ଦେଖମା ବୋ। ଇଟା ବ୍ଲଡ୍ ଅଛେ, ନୁହେଁ ପକାବାର୍ ତେଲ୍। ଇହାଦେ ପକାମା। ତ ଇଆଡ଼କେ ଆମେ ଦେଖୁନ୍, ଡେଗ୍ ଗୁଟ୍ତି ବସେଇ କରି ସବୁ ଇଟା କରୁଛୁଁ, ଆଉ ହେଟା ଟିକେ ଅଧା ସିଝି ଆଇଲା ପରେ କିନି ବ୍ଲଡ୍ କେ ପକେଇଦେମା। କାଁ ଯେ ବ୍ଲଡ୍ କେ ଆଗରୁ ପକେଇଦେଲେ ତଲି ଧରିଦେସି, ତ ସେଥିର୍ ଲାଗି ଆମେ ବ୍ଲଡ୍ କେ ନି ପକାବା। ତ ଇଟା ମୋର୍ ଦାଦା ଦେଖୁନ୍, ଟିକେ ଛୋଟ୍ ଛୋଟ୍ କରି କାଟି ଦଉଛନ୍, ଏନ୍ତା ପିସ୍ ପିସ୍ କରିଦେବେ। ତାପରେ ଆମେ ତ ଇଟା ହଉଛନ୍ ମୋର୍ ଗନ୍ଦରଗଲାର ମାମୁଁ, ଆଉ ଗନ୍ଦରଗଲା ମାମୁଁକେ ଦେଖଲା କେ ଆଉ ଇଟା ଠେମଡ଼ିଆ ମାମୁଁ ଅଛନ୍। ତ ସେ ଗାଁ ଲୋକ୍ ଇଟା ଅଲରେଡ଼ି ପହଞ୍ଚି ଗଲେ, ତ ଆମେ ଇଟା ଜଲଖିଆ ବ୍ୟବସ୍ଥା କରୁଛୁଁ, ତ ଜଲଖିଆ ମାନେ ଦଉଛୁଁ। ତ ଆମର୍ ଅବିତା ଦେଖୁନ୍, ଆମର୍ ଭାଇ ବାପିକେ ଟିକେ ଉଙ୍ଗେଇ ଦେଇକରି ହଗ୍ କରି ଦଉଥିଲା। ଆମେ ଖାନା ପିନା ଆରେଞ୍ଜମେଣ୍ଟ ଲାଗି ସମସ୍ତେ ଇଟା କଥାବାର୍ତ୍ତା ହଉଛୁ, ସମସ୍ତକେ ଡାକୁ ଦାୟିତ୍ୱରେ। ଆଉ ତାକର୍ ହିସାବେ ହଉଛେ, ଦେଖୁଛନ୍ କି, ଦନା ବି ଗନି ଗନି ସେମାନେ ଏକା ଦଉଛନ୍। ଆମର ତା ଖାଲି ବାଢୁଛନ୍ ଖାଲି ନାକେ, ବାକି ତମର ହିସାବେ ସବୁ ଚଲୁଛେ ଦା। ଠିକ୍ ନାଇଁ, ଠିକ୍ ହେ, ଠିକ୍ ହେ, ଭଲ। ମଜା କରୁଛେଁ ଦା ସେ ହୋ। ଆମର ଲୋକମାନେ ଆସ। ଧର, ଆଣ। ସମସ୍ତଙ୍କୁ ଇଟା ଦେଖୁନ୍, ଦନାରେ କାଢ଼ି କାଢ଼ି କରି ଦଉଛନ୍ ଦୁଇ ଦାସେ ଦାସେ। ତ ସମସ୍ତଙ୍କୁ ଦେଇ ସାରଲା ପରେ ତାପରେ ଆମେ ହେତ୍କେ ଭାତ୍ ଲାଗି ଡାକମା। ତ ଇଟା ସମସ୍ତେ ବସିକରି କିନି ଖା ଖୁଇ କରୁଛନ୍, ଆଉ କୁମ ଭାଇ ଇଟା ଲାଜେ ହେଇଗଲା, ନାଇଁ କର ଦା ସୁଟିଂ। ଏବିକା ଆମେ ଜେଣ୍ଟସ୍ ମାନକେ ଖାଇବାର୍ ଲାଗି ଇଟା ଦେଇ ଦଉଛୁଁ ନା, ତ ତାର୍ ସଙ୍ଗେ ସେ ଗନ୍ଦରଗଲା ଲୋକ ସଙ୍ଗେ ଆମ ଗାଁ ଲୋକ୍ ବି ଇଟା ମିଶିକରି ଖାଇ ଦଉଛନ୍। ତ କାଏଁ ଯେ ସମସ୍ତେ ଆଜିକାଲି ତ ଜାନିଛ, ବାଦଲ୍ ପାଗ୍ କରୁଛେ, ଫେର୍ ଗାଏ ପାଏନ୍ ପୁନା ପଡ଼ଲେ ଅସୁବିଧା ବୋଲିକି ଯେନ୍ ପାରଲେ ସେ ବସି ଦିଅ ବୋଲିକିରି ଆମେ କହୁଛୁଁ। ଇଆଡ଼କେ ଦେଖୁନ୍, ଲାଲ ଦା, ନିରନ୍ ଦା ଆଉ ଘାସିକା, ଅମରେଶ, ସୋନୁ ଆଉ ଇଟା ଠେମରିଆ ମାମୁଁ ଅଛନ୍। ତ କହୁଛନ୍ ଲାଲ ଦା ଯେ ଆମରଟା ବି ଦେଖୁନ୍, କାଲ୍‌କି ୟୁଟ୍ୟୁବରେ ଛାଡ଼ବା ଭୋଟ୍, ତ ସିଧା ହେଇକି ଠିଆ ଉଠ ବୋଲିକି। ତ ଇଟା ମାମୁଁ ଦେଖୁନ୍, କାଢୁଛନ୍ ପାଏନ୍ ବୋତଲ ଆଉ ସବକେ ଦେବାର୍ ଲାଗି। ନେ, ତେତେଲ୍ ଖଟା ଖାଉଛ କେଁ? ହଁ। ଭାତ୍ ଇଟା କରାହେଇଛେ ଯେ। ଇଟା ଭାତ୍ ଦାୟିତ୍ୱରେ ଅଛନ୍ କେଁ? ତ ଆମର ବନ୍ଧୁ ବାନ୍ଧବ ଯେନ୍ଟା ଆଇଛନ୍, ହଁ। ଇଟା ଖାଇ ସାରଲେ ନ। ହଁ। ତାପରେ ଆମର ଯେନ୍ଟା ଅଛନ୍ ନି କେଁ, ଆମର ପୋଡ଼ା ପାଟକର ଯେନ୍ଟା ଅଛେ, ଇଟା ଆମର ଯଦି ରନ୍ଧା ବଢ଼ା କରୁଛୁଁ, ଆମର ଯଦି ଅଛନ୍ ନି କେଁ, ସବୁ ଇଟା ଖାଇବେ, ଆମର ବାବୁ। ହଁ। ସେଇଟା ଭାତ୍ ଦଉଛେ। ଠିକ୍, ଠିକ୍। ଭାଇ। ଏବେକାର ଗୁଟେ ଟ୍ରିପ୍‌ରେ କିନି ଜିତେନ୍ କା ଆଉ କୈଲାଶ କା, ଟିଟୁ କାକା ଆଉ ଘନଶ୍ୟାମ ଦା, କୁନୁ ଦା, ଇଟା ମାନେ ବସଲେ, ଆଉ ଯେନ୍ ମାନେ ବାକି ଥିଲେ ସେମାନେ ବି ବଇଛନ୍। ଆଉ ଇଆଡ଼କେ ଦେଖୁନ୍, ଲେଡ଼ିସ୍ ମାନେ ଯେନ୍ଟା କି ଆମର୍ ନାନୀ ମାନେ ବଇଛନ୍, ତ ନାନୀ, ଭାଞ୍ଜି ମାନେ, ବୋହୂ ସମସ୍ତେ ଇଟା ବଇଛନ୍, ତ ଇଟା କେନ୍ତା ଖାଉଛନ୍ ଦେଖୁନ୍। ଆଉ ଇଟା ଖାଇ ସାରଲେ କିନି ହେତ୍‌କେ ଆମେ ଖାଏମୁ। ତ ତମ ନାନୀ ଇଟା ଟିକେ ଲାଜେଇ ହେଇଗଲେ, ବୁଆ ମକେ ଖାଲି ଖାଇଲା ବେଲେ କରସି ରେ, ଆଗରୁ କାଇଁ ନି କହେବାର୍ ବୋଲି ମକେ କହୁଥିଲେ। ଇଟା ଭେନେ ବତଉଛନ୍। ସେ ଲାଷ୍ଟ ଆଡ଼କେ ଯ ଆରୁ ସିଆଡ଼ୁ ସୁଟିଂ କରି ଆନ ବୋଲିକି ଏଟା ଭେନେ କହୁଥିଲେ। ଆଉ ବୁନା ବାବୁ ସିଆଡ଼ୁ ତେତେଲ୍ ଆନୁଛେ ଦେଖୁନ୍ ଇଆଡ଼କେ। ତ ଆମ ନାନୀ ମାନେ ଇଟା ସବୁ ଖାଇ ସାରଲେ କିନି ହେତ୍‌କେ ଆମେ ବସ୍‌ମୁ। ତ ଇଟା ଅଲରେଡ଼ି ଆମେ ବସି ସାରନୁ ଦେଖୁନ୍। ତ ଆମର୍ ବାବୁ ଇଟା ଶୋଭନ୍ ଦିଆ ଦୁଇ କରୁଛେ, ଇଟା ଭାତ୍ ମାନେ ଇଟା ଦଉଛେ। ତ ଜହ ନି ଦେ ବୋଲିକି ତାକେ କହିନି, ଫେର୍ ଆର୍ ଟିକେ ଖାଇବାର୍ ପଡ଼୍ସି କାକା, ତମେ ଲାଷ୍ଟକେ ଖାଉଛ ବୋଲିକି ସେ ମତେ କହୁଛେ। ତାପରେ ଇଆଡ଼କେ ଦେଖୁନ୍, ମୋର୍ ଇଆଡ଼କେ ବଇଛନ୍ ମୋର୍ ଭେନେଇ, ମୋର୍ ଦାଦା, ଆଉ ଇଆଡ଼କେ ଆମର୍ ଓମ୍ ଦଉଛେ ଇଟା ଗିଲାସ୍ ଫିଲାସ୍ ମାନେ, ପାଣି ପାଉଚ୍ ଦଉଛେ। ତ ଇଟା ମୁଇଁ ଅଛେଁ ମୋର୍ ଭେନେଇ ପାଖେ ବଇଛେଁ ଦେଖୁନ୍, ଆର୍ ଇଟା ଆମର୍ ବୁଢ଼ା ଦା ଅଛନ୍। ତ ଇଟା ଆମେ ସବକରୁ ଲାଷ୍ଟ ଆଡ଼କେ ଖାଉଛୁଁ, ସମସ୍ତଙ୍କୁ ଦେଇ ଦୁଆ ସାରିଲା ପରେ। ଆଉ ଖାଇ ଖୁଆ ସାରିଲେ ସେ ଗାଁ ଲୋକକେ ଆମେ ଇଟା ବୋଲାମୁ, ସେମାନେ ବି ଯିବାର୍ ଲାଗି ଇଟା ହଉଛନ୍। ତ ମୋର୍ କାକା ଇଟା ଆସିକରି। ତ ଆଜିର୍ ଭିଡିଓ ଆପଣମାନକେ କେନ୍ତା ଲାଗଲା, ନିଶ୍ଚୟ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସଙ୍ଗେ ଯୋଡ଼ି ହେଇକି ରହୁନ୍। ସମସ୍ତଙ୍କୁ ମୋର୍ ଜୁହାର।